ହାଏ ଦୋସ୍ତ, ନମସ୍ତେ। ଆଜ୍ ଆମେ ଆସିଛୁଁ ରାନୀପୁର ଝରିଏଲ, ଯେନ୍ ଜାଗାକେ ଆମର୍ ଲିଙ୍ଗପୁଟା ମନ୍ଦିର ଅଛେ, ଶିବ ମନ୍ଦିର। ଇଆଡ଼େ ଦେଖିପାରୁଥିବେ, ଆମର୍ ତାର୍ ବନ୍ଧ ଅଛେ, ଆଉ କେତେ ସୁନ୍ଦର ଲାଗୁଛେ ପରିବେଶଟା। ଆପଣ ଥରେ ଆଇଲେ ଭୁଲି ନି ପାରନ୍। ଇଆଡ଼େ ମହାଦେବଙ୍କର ଭକ୍ତି, ମହାଦେବଙ୍କର ଯେତେ ଭକ୍ତ ଅଛନ୍, ସବେ ଆସିଛନ୍, ଆଉ ଆପଣ ବି ଆସିବେ ବୁଲି। ବହୁତ ସୁନ୍ଦର ଦିଶୁଛେ। ଇଆଡ଼େ ଦୁକାନ ମାନେ ଲାଗିଛେ, ଦେଖୁନ୍, କେତେ ବଢ଼ିଆ ଦୁକାନ ମାନେ ଲାଗିଛେ। ଏଟା ଅଛି, ଆଉ ମାଲି ମୁଲା ସବୁ ବାହାରବା, ବାବାଙ୍କର ଲକେଟ୍ ଫକେଟ୍ ସବୁ କିଛି ବାହାରି ପାରବା। ଦୁକାନ ବି ଅଛେ, ମାଲି ବି ଅଛେ, ମଙ୍ଗଳସୂତ୍ର ଅଛେ, ସବୁ କିଛି ପାଇ ପାରବ, ପାଏନ୍ ପତର୍ ସବୁ କିଛି ସେବା କରାହେଇଛେ। ଦେଖମା, ଆଗକେ ଆମର୍ ମନ୍ଦିର ଅଛେ, ଆଉ ମନ୍ଦିର ନ କେତେ ଭିଡ଼ ଅଛନ୍, କେନ୍ତା ଦିଶୁଛେ ଦେଖମା। କେତେ ଭକ୍ତ ଆସିଛନ୍, ମୃଦଙ୍ଗ ତାଳ ଖୋଲ ଧରି କରି ଘଣ୍ଟ ଶଙ୍ଖ ବାଜିছে। ହେଲା, ଇହାଦେ ଆମେ ଚଣ୍ଡୀକେ ଟିକେ ଦର୍ଶନ କର୍ମା, ଆସୁ। ଇଟା ହଉଛେ ମା ଚଣ୍ଡୀଙ୍କର ମନ୍ଦିର। ଆଉ ଇଆଡ଼େ ଦେଖମା ବାବାଙ୍କର। ଆସୁନ୍, ଇହାଦେ ଦେଖମା ବାହାରର ଦୃଶ୍ୟ କେନ୍ତା ଦିଶୁଛେ। ଦେଖୁନ୍, କେତେ ବଢ଼ିଆ ଦୃଶ୍ୟ। ଟିକେ ସ୍ପିଡ୍ କରିଦେବୁ, କିଛି ନାଇଁ କହ, ନାଇଁ। ସ୍ପିଡ୍ କରିଦେବୁ ଏଟାକେ। ଦେଖୁନ୍, ଇହାଦେ କେତେ ଭିଡ଼ ଲାଗିଛେ, ଇହାଦେ ଧୀରେ ଧୀରେ କରି ଭିଡ଼ ଲାଗିଛେ। ଇହାଦେ ସକାଲୁ ଆମେ ଯଦି ଆସିଥିତା, ଆର୍ ଟିକେ ଭିଡ଼ ପାଇଥିତା, ଇହାଦେ ଟିକେ ଲେଟ୍ ହେଇଗଲାନ। ଇଆଡ଼େ ବାବା ମାନେ କାଣା ନଉଛନ୍, ଦେଖମା ଆସୁନ୍। ବାବା, କେତେ କେତେ ଦାମର ଇଟା? 30 ଟଙ୍କା। 30 ଟଙ୍କା। ଶୁନ ବାବା, ଇଟା ଦେଖିଛ, କେନ୍ତା ମଜା ଲାଗୁଛେ? ଭଲ ଲାଗୁଛେ। ଭଲ ଲାଗୁଛେ? କେନ ଅଛି? କେନ ଅଛି? କେନ ଆସିଛନ୍ ଆପଣ ଇହାଦେ? ଜଗଲପାଲ। ଜଗଲପାଲ ନୁ? କେନ୍? ଓ, ବହୁତ ଦୂରିଆ ଅଛି। ହଁ, ହଁ, ହଁ। ଗୁରୁ ଭାଇ କରି ଆସିଛନ୍ ଇଟା। ଦେଖୁନ୍, ଇଆଡ଼େ ଆମର ଦର୍ଶକ ମାନେ ଦେଖିବେ। ଜୟ ମା କାଲ। ଆସିଛନ୍ ଭକ୍ତ ମାନେ। ଗୋଟେ ଆଗକେ ବି ଦୁକାନ ମାନେ ଦେଖମା ଗୋଟେ। ଦେଖୁନ୍, ଦେଖିପାରିଥିବେ ଏଇ ମନ୍ଦିର ମାନେ, ଆଉ ଯେନ୍ଟା ଆଗରୁ ସିନ୍ ମାନେ ଦେଖିଛନ୍, ଦେଖେଇଛେଁ, ହେନ୍ତା ମନ୍ଦିର ମାନେ, କେତିରି ମନ୍ଦିର ମାନେ ଅଛେ। ଇଟା ହଉଛେ ପଥର ପଥରରେ ଗଢ଼ା ହେ, ଆର୍ ଯେହିଁ ଯିବ ଇଟା ଟାଙ୍ଗର ହେ, ବୁଝଲେ କି ନି? ବହୁତ ବିରାଟ ଟାଙ୍ଗର ହେ। ଆପଣ ଦେଖିପାରୁଥିବେ ଏ ମନ୍ଦିର ମାନେ କେନ୍ତା ଦିଶୁଛେ, ବହୁତ ସୁନ୍ଦର ଦିଶୁଛେ ମନ୍ଦିର ମାନେ, ଆଉ ବଢ଼ିଆ ଦିଶୁଛେ। ବାବା ମାନେ ବି ଆସିଛନ୍ ଇଟା। ଅନେକ ବାବା ମାନେ ଆସୁଛନ୍, ଦୂର ଦୂରାନ୍ତର ନୁ ଆସିଛନ୍ ବାବା ମାନେ। ଆଉ ଦିନେ ଆସବେ, ଦେଖି ବହୁତ ମଜା ନେବେ, ଆଉ ପ୍ରଭୁଙ୍କର ଦର୍ଶନ ବି ନେବେ, ଆଉ ବହୁତ ଏନ୍ଜୟ ବି କରବେ। ଦେଖୁନ୍, ଆଉ ଆଗକେ ଆର୍ ମନ୍ଦିର ମାନେ ବି ଦେଖମା। ରାନୀପୁର ଝରିଏଲ ଇଟା 64 ଯୁଗ୍ନୀ। ଆମେ ଇହାଦେ ପ୍ରବେଶ କର୍ମା, ଯେନ୍ଟା କି 64 ଯୁଗ୍ନୀ ଅଛନ୍ ସେ ଜାଗାକେ। ବାବା ମାନେ ବି ଯାଉଛନ୍, ଆଉ ଦେଖମା, ବାବାକେ ବି ପଚରାମା, ସବୁ କର୍ମା। ଠିକ୍ ଅଛେ। ଚାଲ ଦେଖମା, ଇଟା ହଉଛେ 64 ଯୁଗ୍ନୀ। ଆଉ ଦେଖିବେ, ଦେଖୁନ୍, ଇଟାକେ କହେସନ୍ ଆମର୍ ରାନୀ ଝରିଏଲ 64 ଯୁଗ୍ନୀ। ଆମେ ଦେଖିପାରୁଥିବେ, ସମସ୍ତେ ଦେଖିପାରୁଥିବେ, ଇଟା ହଉଛେ ରାନୀ ଝରିଏଲ 64 ଯୁଗ୍ନୀ। ଦେଖିପାରୁଥିବେ, ଇଟା ପଥର ପଥରରେ ଗଢ଼େଇ ଇଟା। ଆଉ ଯାହାର ଯେନ୍ତା ମନ୍ ଜନଉଛନ୍ ଆମର୍, ଯାହାର ଯେନ୍ତା ମନର୍ କାହାନୀ, ମନର୍ କଥା, ମନର୍ ଦୁଃଖଟା ଜଣଉଛନ୍। ଆଉ ମୁଇଁ ଯାହା ଆଶା କରୁଛେଁ, ପ୍ରଭୁ ସମକିରର୍ ମନ୍କେ ଚିହ୍ନବେ, ସମକିରର୍ ଦୁଃଖ ସୁଖକେ ବୁଝବେ। ଦେଖୁନ୍, ବଢ଼ିଆ। ଦେଖୁନ୍। ଯାହାର ଯେନ୍ତା ମନ୍ ଜନଉଛନ୍, ଦୁଃଖର ଦୁଃଖ ଜନଉଛନ୍, ଗୁହାରି ଜନଉଛନ୍। ଆଉ ଇ ଜାଗାନ ସେଲ୍ଫି ଫଟୋ ନଉଛନ୍। ଆଉ ଇଟାକେ ସେଲ୍ଫି ପଏଣ୍ଟ ବୋଲି ବି କୁହାଯାଏସି। ସେଲ୍ଫି ପଏଣ୍ଟ ବି କୁହାଯାଏସି ଇହାଦେ। ବାବା, ଇଟା କେନ୍ତା ଲାଗୁଛେ? ଇନ ସେଲ୍ଫି ନଉଛ, ବହୁତ ମଜା ଲାଗୁଛେ କି କେନ୍ତା ଲାଗୁଛେ? ମଜା ଲାଗୁଛେ। ବହୁତ ମଜା ଲାଗୁଛେ। ହଁ, ହଁ। ଦେଖୁନ୍, ଗୁଟେ ପରେ ଗୁଟେ କେନ୍ତା କରି ସେଲ୍ଫି ନଉଛନ୍, ଫଟୋ ନଉଛନ୍, ଆଉ ବାବାମାନେ ସ୍ମୃତି ରଖବାର୍ ଲାଗି, ମନେ ପକାବାର୍ ଲାଗି ଆଗକେ, ଯେନ୍ଟା କି ଆମର୍ ମୋବାଇଲର ପ୍ରୋଫାଇଲ୍ ଫାଡ଼ି ଦେମା ବେଲେ ଫଟୋ ମାନେ ଯେତେବେଲେ ବାହାରସି, ଇ ଫଟୋ ମାନେ ଦେଖିକରି ଆମେ ସେ ମନ୍ଦିରକେ ମନେ ପକାଇ ପାରସୁଁ, ଆଉ ସେ ଦିନଟା ହେନକେ ଯାଇଥିନୁ ବୋଲି ଆମେ ମନେ ପକାସୁଁ। ଦେଖୁନ୍, ବାବାମାନେ, କେତେ ବାବା ସେଲ୍ଫି ନେଇକରି ବି ବସି ସାରିଛନ୍, କେତେ ବାବା ସେଲ୍ଫି ନେଇକରି ବାହାରେ ଅଛନ୍, ଆଉ କେତେ ଆସୁଛନ୍, କେତେ ଯାଉଛନ୍, ଅକଲନା ବାର ନିଧି ଏ। ଦେଖୁନ୍, ଇଟା ହଉଛେ 64 ଯୁଗ୍ନୀ, ଆଉ ଇ ଯୁଗ୍ନୀରେ ଏତେ ଲୋକ୍ ପଲେଇଛନ୍, ଏତେ ବାବା ଆସିଛନ୍, ଇହାଦେ କେନ୍ତି କରି ମୁକୁଲିବେ ଯେ ପଚରାମା। ଓକେ। ଦେଖିପାରୁଥିବେ, ଇଟା ବାବା ମାନେ ଆମର ଇହାଦେ ଖୁସିରେ ବୋଧେ ଡ୍ୟାନ୍ସ କରୁଛନ୍। ହର ହର ମହାଦେବ। ଶମ୍ଭୋ ଶମ୍ଭୋ, ହର ହର ମହାଦେବ। ହର ହର ମହାଦେବ। ହର ହର ମହାଦେବ। ବାବା, ହଁ। ଯେନ୍ ଆସିଛ, ହଁ। ଇଟାକେ ଯେନ୍ କହେସନ୍ 64 ଯୁଗିନୀ କି, ହଁ। ଇଟା କେନ୍ତା କରି ପ୍ରବେଶ କରିଗଲ? ଇଟା ବାବାଙ୍କର ମହିମା, ଇଟା ବାବାଙ୍କର ମହିମା। ବାବା ଆନିଛନ୍ ଆମକୁ ଆର୍ ଆମେ ଆଇଛୁଁ। ବାବା ଟାଣି ଆନିଛନ୍। ଟାଣି ଆନିଛନ୍। ବାବା ମନ୍ ଜାନିକରି ଆମକୁ ଇଟା ଆନି ଆନି ପକେଇଛନ୍। ଇ ମନ୍ଦିର ନିକେ କେବେ କେବେ ଆଇଥିଲ? ଇଟା ଫାର୍ଷ୍ଟ ଟାଇମ୍ ବାବା ଆନିଛନ୍। ଫାର୍ଷ୍ଟ ଟାଇମ୍ ବାବା ଆନିଛନ୍। ପହେଲା ଆଇଛୁଁ ଇଟା। ହେନ୍ତା କେଁ? ହଁ। ଇ ଯେନ୍ 64 ଯୁଗିନୀ ଅଛନ୍, ହଁ। ତମର ମନର କଥା ଜଣେଇଥିବ, ହଁ, ହଁ। ଦୁଃଖର କଥା ଜଣେଇଥିବ। ହଁ। ବୋଲେ ନିଶ୍ଚିତ ଭାବରେ ଆଶାଟେ ଅଛେ, ହଁ, କିଛି ବୁଝବେ ବୋଲିକି। ହଁ, କିଛି ବୁଝବେ, କିଛି ପରିବର୍ତ୍ତନ ବି ହେବା। କିଛି ପରିବର୍ତ୍ତନ ହେବା, ହଁ। ମାନସିକତା ଫେନ୍ ଅଲଗା ଚେଞ୍ଜ ହେବା। ହଁ। ଯେ ବାବା, ଏଇଟା ପହେଲା ଆସିଛ କି କେନ୍ତା? କେନୁ ଆଇଛ, ପହେଲା ଆସିଛୁ। କେନ୍ ଜାଗାନୁ ଆସିଛ? ଆମେ ବଲାଙ୍ଗୀରରୁ ଆଇଛୁ। ବଲାଙ୍ଗୀର ସହରନୁ ଇ ଜାଗାକେ ପଲେଇ ଆସିଛ? ହଁ। ହଁ, ପାଖେ ପାଖେ ତ ଗୁରୁଦେବ ମନ୍ଦିର ଅଛେ, ତଥାପି ବି ଇ ଜାଗାକେ ଟାଣି ଆନିଛନ୍। ହଁ। ଯାହା ବି ହଉ, ଖୁସିର କଥା। ତୁମର ମେତାନ ଆମେ ବି ବାବା ଆମକୁ ଟାଣି ଆନିଛନ୍। ହଁ। ଆଉ ଇ ଜାଗାକେ ପ୍ରବେଶ କରିଦେସନ୍। ଆମେ ଯେନ୍ ଦେଖବେ, ଆମର ଇ ଟାଙ୍ଗରରେ ଯେନ୍ ଅଛେ, ବିରାଟ ଟାଙ୍ଗରଟେ, ଇ ଟାଙ୍ଗରକେ, ଏଡ଼େ ଟାଙ୍ଗର କେନେ କେନେ ଦେଖିଥିଲ? ନାଇଁ ଦେଖିଥାଇ। ଇ ପାଖେ ପାଖେ ବୋଲେ ଇଟା ନ ଅଛେ ନି କେଁ? ହଁ। ରାନପୁର ଏରିଆ ବିଶ୍ୱକର୍ମା ଗଢ଼ି ମନ୍ଦିର କହେସନ୍ ଇଟା। ଇଟା ବିଶ୍ୱକର୍ମା ଗଢ଼ି ବି କହେସନ୍? ହଁ, ବିଶ୍ୱକର୍ମା ଗଢ଼ି ଏଇଟା। ଇଟା ସବୁ ଯେନ୍ତେ ଦେଖୁଛୁ ଇଟା ବିଶ୍ୱକର୍ମା ଗଢ଼ି। ବିଶ୍ୱକର୍ମା ଗଢ଼ି ଏଇଟା ବାବାଙ୍କ। ଆଇଥିଲେ ବାବା, ଗଢୁଥିଲେ, ସକାଳ ପାଇଗଲା, ବାବା ପଲେଇ ଗଲେ। ପଲେଇ ଗଲେ। ଅଧାରେ ରହିଗଲା। ଅଧାରେ ଯେନ୍ଟା ହେଇଯାଇଛେ, ହେଇଯାଇଛେ, ଯେନ୍ଟା ନାଇଁ ହେଇଛେ, ନାଇଁ ହେଇଛେ। ଯାହା ବି ହଉ, ବଢ଼ିଆ ଲାଗଲା ଜାଗା ବି ଦେଖିକରି। ଆଉ ତୁମର ପଛେ ପଛେ ଆମେ ବି ପଲେଇ ଆଇଛୁ, ଏଇଟା ଦେଖିଛୁ, ହଁ। ବହୁତ ସୁନ୍ଦର ଲାଗୁଛେ ଏଇ ପରିବେଶକୁ ଦେଖିକରି। ଆଉ ଆସୁଛନ୍। ହଁ, ଭକ୍ତ ବହୁତ ଜୋର ଆସନ୍ ଏଇଟା। ଆସୁଛନ୍, ଆଉଛନ୍, ଯାଉଛନ୍। ହେନ୍ତା କି। ଠିକ୍ ଅଛି। ଆଉ ଆଗକେ ବି ଦେଖମା, ଭେଟ ଘାଟ କର୍ମା। ଆଉ ଯଦି ଚାହିଁବେ ବୋଲେ ଫେନ୍ ଭେଟ ପଡ଼ମା। ଦେଖୁନ୍, ଆମର୍ ଓକେ ସମାରୁ ମାଇ ଷ୍ଟାଇଲ୍ କେ ଆମର୍ ଯେନ୍ ବ୍ଲଗ୍ ଭିଡ଼ିଓ ବନୁଛେ, ସେଟାକେ ସବସ୍କ୍ରାଇବ୍ କରବେ ଆର୍ ବେଲ୍ ଘଣ୍ଟି କେ ବଜାବା ନି ଭୁଲବେ। ନି ଭୁଲବେ। Thank you. ନମସ୍କାର। ନମସ୍କାର। ହର ହର।